ଜୁହାର, ଜୟ ମା ସମଲେଇ। ତ ଦେଖୁନ୍, ଇଟା ଆମେ ଆସ୍ଲୁନ ବସ୍ ଷ୍ଟାଣ୍ଡକେ, ବଲାଙ୍ଗୀରର ଗଭର୍ନମେଣ୍ଟ ବସ୍ ଷ୍ଟାଣ୍ଡକେ, ମୋର୍ ଲୋଇସିଙ୍ଗା ଯିବାର୍ ଲାଗି ମଝିଆ ନାନୀ ଘରକେ। ଆଉ ଇ ଜାଗାରେ ନା ଆମେ ଟିକେ ଫଲ୍ ଦେଖୁଥିଲୁ, ପଢ଼ଲ୍ ଦେଖିଲି, ଟିକେ ପାଚ୍ଲା ବାଗି ଦିଶୁଥିଲା। ତ ପଚରାଲୁ ଯେନ କଚା ଅଛେ ବୋଲିକରି କହିଲେ। ତ ଆଉ ସେନ ନାଇଁ କିଣିନ ମୁଇଁ। ତାପରେ ଆମେ ଆସ୍ଲୁ ଇଟା ଇନ ପଇଡ଼ ଟିକେ ପିଇବାର୍ ଲାଗି, ମୋର୍ ମା'କେ ପିଆବାର୍ ଲାଗି ପଇଡ଼ ମାଗିଦେଲି। ଆଉ ଇଟା ଇ ଦାଦା କାଟି ଆଉ ଦେଲେ ମୋର୍ ମା'କେ, ତ ମୁଇଁ ଦେଇଦେଲି। ଆଉ ମୋର୍ ମା ପିଉଛନ୍ ଏବେକା ପଇଡ଼। ତାପରେ ମୁଇଁ କହିଲି, ମତେ ବି ଗୁଟେ ଦିଅ ଦାଦା ବୋଲି, ତ ମତେ ଗୁଟେ ଇଟା ଦେଲେ। ଆଉ ମୁଇଁ ବି ପିଉଛେଁ। ଆଉ ପାନି ପୁରା ବହୁତ ମିଠା ଲାଗୁଥିଲା, ନହେଲେ ଗୁଟେ ଟିକେ ହାଲକା ସେ ଖଟା ଟାଇପ୍ ଲାଗ୍ସି, ଲେକିନ୍ ଇଟା ପୁରା ମିଠା ଥିଲା, ତ ବହୁତ ବଢ଼ିଆ ଲାଗୁଥିଲା। ତ ଇଟା ମୁଇଁ ପିଉଛେଁ ପଇଡ଼ ପାନି। ପଇଡ଼ ପାନି ପିଇ ସାରିଲା ପରେ ଭାବଲୁ କି ଆମର୍ ନନୀ ମାନଙ୍କର୍ ଲାଗି କିଛି, ସିଙ୍ଗଡ଼ା ନା ବହୁତ ପସନ୍ଦ କରସି ଆମର୍ ନନୀ, ତ ମୁଇଁ ଭାବଲି କିଣିଦେସି ବୋଲି। ତ ଭାବଲି ଫିର୍ ନାଇଁ କିଣୁନ, ଦୁଇପହର ହେଇଗଲାନ ବୋଲି ଆଉ ନାଇଁ କିଣିନ। ଆଉ ଇଟା ଆମେ ଆସିଲୁ ବସ୍କେ, ବସ୍ ଆସିଗଲାକେ ବସିଦେଲୁନ। ଏଟା ମୋର୍ ବଡ଼ ଭିନେଇ, ଏଟା ମୋର୍ ବଡ଼ ନାନୀ, ଆଉ ଏଟା ମୋର୍ ଆଜ୍ଞା, ଆଉ ଇଆଡ଼େ ମୋର୍ ମା ଅଛନ୍। ଆମେ ଚାରି ପାଞ୍ଚ ଜଣ ଏଟା ଯାଉଛୁଁ ମୋର୍ ନାନୀ ଘରକେ, ମୋର୍ ମଝିଆ ନାନୀ ଘରକେ ଲୋଇସିଙ୍ଗା ଯାଉଛୁଁ ଆମେ। ଏଟା ଆମେ ବସ୍ ଷ୍ଟାଣ୍ଡ ନେ ଉତରି ଦେଲୁନ ଲୋଇସିଙ୍ଗାର। ଆଉ ଏଟା ଚାଲି ଚାଲି ଯାଉଛୁଁ। ଖରା ଦେଖୁନ୍ ଫ୍ରେଣ୍ଡସ୍, କେନ୍ତା ଲାଗି ଯାଉଥିଲା ନା, ପୁରା ବହୁତ ଗରମ ଲାଗୁଥିଲା। ତାପରେ ନା ଆମେ ଏଇଟା ପହଞ୍ଚି ଗଲୁନ ଆମର୍ ନାନୀ ଘରକେ। ଆଉ ଆମେ ଯାଉଛୁଁ, ଦେଖ ଏଇଟା ସିଢ଼ିରେ ଚଢ଼ିକରି। ତାର୍ ପରେ ଦେଖୁନ୍, ଏଇଟା ଆମର୍ ଛୋଟ ନାନୀ କେନ୍ତା ଜୁହାର କରୁଛେ, ଆମର୍ ନାନୀ, ଦୁହି ନାନୀ କେନ୍ତା ଗଲେ ମିଲୁଛନ୍ ଦେଖ ଖୁସି ହେଇକରି। ତାପରେ ଏଇଟା ନା ଆମର୍ ଭେନେଇ ଆଉ ଆମର୍ ଛୋଟ ନାନୀ କରି କଥା ହଉଥିଲେ। ତାପରେ ଦେଖ, ଆମର୍ ନାନୀ ଭେନେଇ ବସିଛନ୍, ଆର୍ ମୁଇଁ ପାନି ଦେଲାକେ ନା ମୋର୍ ନାନୀ ପାନି ପିଉଛେଁ ଏଇଟା ମୁଇଁ। ଆଉ ଏଇଟା ଖାଇବାର୍ ଟାଇମ୍ ଆସିଗଲା, ତ ଆମେ ଇନ ଖାଉଛୁଁ ଖାନା। ଦୁଇପହର ଟାଇମ୍ ଆସିଗଲା ଯେ ଜଲ୍ଦି ଜଲ୍ଦି ଖାନା ଖାଇଲୁ। ଆଉ ଫେର୍ ଆସ୍ବାର୍ ଥିଲା ଯେ ଏଇଟା ଆମେ ପଲେଇ ଆସୁଛୁଁ ନ। ଦୁଇପହରେ ଖାଇକରି ଆମେ ପଲେଇ ଆସ୍ଲୁ, ବେଶୀ ଟାଇମ୍ ରହି ନାଇନ। ଏଇଟା ମୋର୍ ନାନୀର୍ ଝିମାନେ, ମୋର୍ ମଝିଆ ନାନୀର୍ ଝିମାନେ, ଆଉ ଦୁହିଟା ମୋର୍ ବି ଝି ହେବେ ନା, ମାଉସୀ ଝିମାନେ ମୋର୍। ଆଉ ଏଇଟା ଆମେ ବସ୍ରେ ବସିଗଲୁନ ଆମେ। ଆଉ ଏଇଟା ଆମେ ବଲାଙ୍ଗୀରରେ ବି ଉତରି ଦେଲୁନ। ଦେଖୁନ୍, ଜଲ୍ଦି ଜଲ୍ଦି ଫେର୍ ବହୁତ ଜଲ୍ଦି ଗାଡ଼ି ବି ଆସି